ଦିବସ 5 ସେପ୍ଟେମ୍ବର। ଆମର୍ ପ୍ରଥମ ଉପରାଷ୍ଟ୍ରପତି, ଭାରତବର୍ଷର ଦ୍ୱିତୀୟ ରାଷ୍ଟ୍ରପତି ସର୍ବପଲ୍ଲୀ ରାଧାକୃଷ୍ଣନଙ୍କର ଜନ୍ମଦିନକେ ଆମେ ଗୁରୁ ଦିବସ ଭାବେ ଆମେ ପାଳନ କରି ଆସୁଛୁଁ। ଭାରତର ସ୍ୱାଧୀନତା ପରେ ସେ ଏଡ଼କି ବଡ଼ ବିଜ୍ଞ ଲୋକଟେ ଥିଲେ, ମାଟି ମା'କେ ଚିହ୍ନିଥିଲେ, ଭାରତୀୟ ଭାଷା, ସଂସ୍କୃତି, ପରମ୍ପରା, ପାଣି ପବନକେ ତଉଲିଥିଲେ। ଆର୍ ଯେନ୍ କଥାମାନେ ବି କହିଛନ୍, ଆମର୍ ପିଲାମାନେ ଜାନବାର୍ କଥା। ଆମର୍ ଭାରତ ହଉଛେ ବିଶ୍ୱ ସଂସ୍କୃତି ପ୍ରତୀକ୍ ଆଏ। ଇନ ଗୁରୁର ଅଭାବ୍ ନିନ। ଇନ ସବୁ ଗୁଟେ ଗୁଟେ ଗୁରୁ। ପବନ ଠାନୁ, ପାଏନ୍ ଠାନୁ, ସାପ୍ ଠାନୁ, ଗାଏ, ବଲଦ୍, କପୋତ ପକ୍ଷୀ ଠାନୁ ବି ସଭେ ଇନ ଗୁଟେ ଗୁଟେ ଗୁରୁ। ତାଙ୍କର୍ନୁ ଆମେ ଶିକ୍ଷା କରସୁଁ। ପ୍ରତିଦିନ, ପ୍ରତି ମୁହୂର୍ତ୍ତରେ ଆମର୍ ଜୀବନ ଗୁରୁ ଭିତରେ ହିଁ କଟିଯାଇଛେ। ଆକ୍ଷରିକ ଭାବେ ଦେଖବାକେ ଗଲେ ଗୁଟେ ଗୁରୁ ଆର୍ ଗୁଟେ ଶିଷ୍ୟ ଯଦି ଚାହେଁବେ, ସମଗ୍ର ବିଶ୍ୱକେ ପରିବର୍ତ୍ତନ କରିପାରବେ। ଗୁଟେ ଗୁରୁ ଆର୍ ଗୁଟେ ଶିଷ୍ୟ, ଗୁଟେ କଲମ ଆର୍ ଗୁଟେ କାଗଜରେ ବିଶ୍ୱ କେତେ ଜଲଦି ବଦଲି ଯିବା, ଇଟା ପ୍ରମାଣିତ କରି କହିଛନ୍ ମାଲାଲା, ସେ ନୋବେଲ ବିଜେତା ଝିଅ ପାକିସ୍ତାନର। ତେଣୁ ବନ୍ଧୁଗଣ, ଆମେ ଆମର୍ ମାଏଟ୍‌କେ ଆମେ ପହେଲା ଚିହ୍ନମା, ଆମର୍ ଭାଷା, ଆମର୍ ମାଏଟ୍‌କେ ଚିହ୍ନାବା, ଆମର୍ ଆକାଶକେ ଚିହ୍ନାବା, ଆମର୍ ପୃଥିବୀକେ ଚିହ୍ନାବା। ପୃଥିବୀକେ ଦରକାର ଗୁଟେ ଗୁରୁ, ଗୁଟେ ନିରପେକ୍ଷ ଗୁରୁ, ଯିଏ ସତ୍‌କେ ନିଜର୍ ପୂଜାର ଆଧାର ବୋଲି ମାନବା, ଆର୍ ଶିଷ୍ୟକେ ଭବିଷ୍ୟତର ଗୁଟେ ଧରୋହର ବୋଲିକି ବୁଝବା। ଆମର୍ ଇ ମାଏଟ୍‌କେ ନେଇକରି, ଆମର୍ ଭାଷାକେ ନେଇକରି ଆମର୍ ଉଲଝନ୍ କିନ୍ତୁ ଆମକୁ ଭିତରେ ପିନ୍ ମାରି ମାରି କରି ସବୁବେଲେ ଆମର୍ ସମିଆକେ ମାରି ଦଉଛେ। ସେ ଉଲଝନ୍‌ନୁ ଆମକେ ଉପରକେ ଉଠବାକେ ପଡ଼ବା। ପହେଲା ଆମର୍ ମା, ପହେଲା ଆମର୍ ମାଏଟ୍, ପହେଲା ଆମର୍ ଭାଷା, ଇଟା ଆମକେ ସାବ୍ୟସ୍ତ କରବାକେ ପଡ଼ବା। ବନ୍ଧୁଗଣ, ଆମର୍ ସମ୍ବିଧାନ ବି ତ ଆମର୍ ପଛଆଡ଼େ ଖାଡ଼ା ହେଇଛେ, ଆର୍ ସେ କହୁଛେ ଯେ ସବୁ ଛୁଆମାନେ ପହେଲା ଇସ୍କୁଲରେ ତାଙ୍କର୍ ମାତୃଭାଷାରେ ଏକା ପଢ଼ବେ। ପିଲାର୍ ମା'ର୍ ଭାଷାରେ ଯଦି ତାହାକେ ଆମେ ନାଇଁ ଶିଖାମା, ସେ କେନ୍ତା କରି ଶିଖବା? ଯେନ୍ ମାଟି ଯେନ୍ ଗଛ୍ ହେବା, ସେ ଗଛ୍ ସିନା ବଢ଼ି ପାରବା। ଦୁସ୍ରା ମାଟିର୍ ଗଛ୍ଟେ ଆନିକରି ବଢ଼ବା କେଁ? ହେ ମରୁଭୂମିର କଣ୍ଟା ଗଛ୍ ଆନିକରି ଉପକୂଲିଆ ଅଞ୍ଚଲରେ ଜଗାଲେ ବଢ଼ି ପାରବା କେଁ? ତେଣୁ ଯେନ୍ତା ମାଏଟ୍‌କେ ସେନ୍ତା ଗଛ୍, ଯେନ୍ତା ମା'କେ ସେନ୍ତା ଛୁଆ, ଆର୍ ଯେନ୍ତା ଭାଷାକେ ସେନ୍ତା ଲୋକ୍। ଭାଷାର୍ ପରମ୍ପରାଟେ ଅଛେ, ଭାଷାର୍ ପର୍ବପର୍ବାଣୀଟେ ଅଛେ। ଇଟା ଗୁରୁ ଏକା ପହେଲା ପହେଚାନ୍ କରାବେ ପିଲାକେ। ସେଥିର୍ଲାଗି ତ ଆମର୍ ସମ୍ବିଧାନ କହେଲା ଯେ ନିଜର୍ ମାତୃଭାଷାରେ ପାଠ୍ ପହେଲା ପଢ଼, ନିଜର୍ ଦେଶ୍‌କେ, ନିଜର୍ ମାଏଟ୍‌କେ। ଯେନ୍ତା ସମଗ୍ର ବିଶ୍ୱରେ ଦିନେ ଭାରତବର୍ଷର୍ ଐତିହ୍ୟ ଥିଲା, ସଂସ୍କୃତି ଥିଲା, ପରମ୍ପରା ଥିଲା, ବେଦ, ପୁରାଣ ସବୁଯାକ ଥିଲା। ସେଟା ଆଏଜକାଏଲ୍ ଆମେ ଯେତେବେଲେ ଗୁଟେ ବିଦେଶୀ ଭାଷାର୍ ମୁହଁରେ ଆମେ ପଡ଼ିଗଲା, ଧୀରେ ଧୀରେ ଏନ୍ତା ଅବସ୍ଥାରେ ଆମେ ଆଏଲାନ ଯେ ସେ ବିଦେଶୀ ଭାଷା ନାଇଁ ହେଲେ ଆମେ ଯେନ୍ତାକି ନାଇଁ ଚଲିପାରୁଁ। ଆମର୍ ଭାଷାକେ ଆମେ ଭୁଲିଗଲା, ଆମର୍ ମାଏଟ୍‌କେ ଆମେ ଭୁଲିଗଲା। ଆମର୍ ମାଟି ବାଇଗନ୍ ହେବା କି ପାତଲଘଣ୍ଟା ହେବା କି ମିର୍ଚା ହେବା, ଆମେ ନି ଜାନିକରି ଆମେ ଯଦି କପା ବୁନିଦେମା ବଏଲେ ହେବା କେନ୍ତା କରି? ଆର୍ ସେ କପା ଗଛ୍‌କେ ହେବାର୍ ଲାଗି ବନ୍ଧୁଗଣ, ଆମକେ ସାର୍ ଦେବାକେ ପଡ଼ବା, ଯେନ୍ଟାକି ମାଟିର୍ ରସ୍ ସବୁଯାକ ଖାଇଦେବା। କପା ତ ନି ହୁଏ, ନି ହୁଏ। ଯଦି ବି ହେବା ବର୍ଷେ 2 ବରସ୍, ତାପରେ ଚାଷୀ ଛେତ୍କା ହେଇକରି ପଡ଼ବା କେନୁ। ତେଣୁ ଆମର୍ ଭାଷାରେ ଆମେ ଯେନ୍ଟା ଶିଖ୍ମା, ସେଟା ଦୁସ୍ରା ଭାଷା ଆମକୁ ଶିଖେଇ ନି ପାରେ। ଗୁଟେ ଛୋଟ୍ ଉଦାହରଣଟେ, ଆମେ ଯଦି ବଙ୍ଗାଲୀ ଭାଷାରେ ଯେନ୍ଟାକି କାଠ କଣ୍ଢେଇ ବଲସନ୍, ଆମେ ସେଟାକେ ନେଉଲ୍ ମୂଷା ବଲସୁଁ। ଆମର୍ ଭାଷାରେ ଆମେ ଯଦି କାଠ କଣ୍ଢେଇ ବଲମା, ତାହେଲେ କାଠ କଣ୍ଢେଇଟେ ଗଛ୍‌କେ କେନ୍ତା କରି ଚଢ଼ବା? କାଠ ବିଲେଇ ଆମେ ବଲମା କେଁ? ତେଣୁ ଆମର୍ ଭାଷାରେ ଯେନ୍ ଅରଥଟେ ଅଛେ, ସେଟା ଦୁସ୍ରା ଭାଷାରେ ଦୁସ୍ରା ଶବ୍ଦରେ ପ୍ରୟୋଗ କରସି। ତେଣୁ ନିଜର୍ ମା ଆମ୍‌କେ ଯେନ୍ତା ଖାଇବାକେ ଦେବା, ଆର୍ ଯେନ୍ଟା ଆମ୍‌କୁ ବୋଧ୍ ଲାଗ୍‌ବା, ସୁବୋଧ ଲାଗ୍ବା, ସେଟା ଦୁସ୍ରାର୍ ମା ଯେତେ ଦେଲେ ବି ଆମ୍କେ ବୋଧ ନି ଲାଗି। ବନ୍ଧୁଗଣ, ଆଜି ଗୁରୁ ଦିବସରେ ମୁଇଁ ଏତ୍କି ବିନତି କରମି ଆମର୍ ଗୁରୁମାନକେ, ଆମର୍ ଭାଷାରେ ପାଠ୍ ପଢ଼େଇ କରି ଆମର୍ ଛୁଆମାନକେ ପହେଲା ନିଦା କରି ଗଢ଼ି ଦଉନ୍, ଯେନ୍ତା ସେମାନେ ବୁଝି ପାରବେ ଇ ଦୁନିଆଟା କାଣା ଏ, ଇ ପୃଥିବୀଟା କାଣା ଏ। ନିଜର୍ ଏରିଆରେ ତାଙ୍କର୍ ଗଲା ପରେ ସେ ଦୁସ୍ରା ଏରିଆକେ ଯିବେ, ସେନ ସେନର୍ ଭାଷାଟି ଶିଖିକରି ସେନର୍ ଲୋକକେ ବି ଅକ୍ତିଆର୍ କରବେ। ଏନ୍ତା କରି ସାରା ବିଶ୍ୱକେ ଯେତେବେଳେ ସେ ଚିହ୍ନିଯିବା, ସେତେବେଳେ ତ ସେ ଆପେ ଆପେ ଏକା ତାର୍ ଭାଷାମାନେ ତାର୍ ମୁହଁକେ ଆସିଯିବା। ଯେ ନିଜର୍ ଭାଷାକେ ପହେଲା ଚିହ୍ନସି, ସେ ଅନ୍ୟ ଭାଷାକେ ବି ଚିହ୍ନସି। ଯେ ନିଜର୍ ମା'କେ ଭଲ୍ ପାଏସି, ସେ ଦୁସ୍ରା ଲୋକର୍ ମା'କେ ବି ଭଲ୍ ପାଏସି ବନ୍ଧୁଗଣ। ଆର୍ ଯେ ନିଜର୍ ମା'କେ ଭଲ୍ ନି ପାଏ, ସେ କୌଣସି ମା'କେ ବି ଭଲ୍ ନି ପାଏ। ତେଣୁ ତ କଥାରେ ଅଛେ, ଯେନ୍ ମା ପରର୍ ଛୁଆକେ ଭଲ୍ ପାଏସି ଆର୍ ମୁଇଁ ତତେ ବଢ଼ିଆଁ ପାଏସି ବଲସି, ସେ ତ ଡାହାଣୀ ଏ। ଇଟା ମୁଇଁ ନି କହବାର୍, ଇଟା ତ ଶାସ୍ତ୍ର କହୁଛି। ତେଣୁ ନିଜର୍ ଭାଷା ନିଜକେ ଯେତ୍କି ଉପକାର୍ ହେବା, ଅନ୍ୟର୍ ଭାଷା ସେତ୍କି ଉପକାର୍ ନି ହୁଏ। ନିଜର୍ ମାଟିର୍ ଗୁରୁ ନିଜକେ ଯେତ୍କି ଦାନ୍ ଦେବା, ନିଜକେ ଯେତ୍କି ଉପକାରଟେ କରବା ନିଜର୍ ଛାତ୍ରଛାତ୍ରୀକେ, ଅନ୍ୟ ଗୁରୁ, ଅନ୍ୟ ଭାଷାର ଗୁରୁ କି ଅନ୍ୟ ଭାଷାରେ ପଢ଼ଉଥିବା ଗୁରୁ ହେତ୍କି ସେ ବୁଝେଇ ନି ପାରେ। ସେ ରକତ୍ ମଜ୍ଜାକେ ବା ଆମର୍ ଭିତର୍କେ ହେତ୍କି ପଶି ନି ପାରେ। ତେଣୁ ତାର୍ଟା ହେତ୍କି କାମ୍ ନି ଦିଏ। ସେ ଯେନ୍ ଉନ୍ନତି ଆମେ ବୋଲୁଛୁଁ, ହେଟା ଖାଲି ଉପରର୍ ରଙ୍ଗ୍ ଏ, ଆମର୍ ମୁହୁଁର୍ ପାଉଡ଼ର୍ ଏ। ତେଣୁ ବନ୍ଧୁଗଣ, ଉପରେ ଲଗାଲାଟା ଉଡ଼ିଯିବା ପବନରେ, ଧୁକାରେ, ସୂର୍ଯ୍ୟ କିରଣରେ, କିନ୍ତୁ ଭିତରୁ ଯେନ୍ଟା ଆମେ ଖାଏମା, ଆମର୍ ଚେର୍ ଯେନ୍ଟା ଘିଚ୍ବା, ସେଟା ଦକଦକଉଥିବା, ସେଟା ଝଲଝଲଉଥିବା। ତେଣୁ ଆଜି ଗୁରୁ ଦିବସ ପରିପ୍ରେକ୍ଷୀରେ ମୁଇଁ ଏତ୍କି କହେମି, ଆମେ ଆମର୍ ଛୁଆମାନେ ଯେନ୍ ଆମର୍ ଭାଷାରେ ପାଠ୍ ପଢ଼ବାର୍ଟା ସୁଯୋଗ ନାଇଁ ପାଏବାର୍ ତେଲ୍, ଆମେ ସେ ସୁଯୋଗ ନିଶ୍ଚୟ ଦେମା। ଆର୍ ଗୁରୁମାନେ ଦାବି କରବେ ଯେ ଆମର୍ ମାଟିର୍ ଭାଷାରେ ଆମର୍ ଛୁଆମାନେ ପଢ଼ଲେ ଆହୁରି ଜ୍ଞାନୀ ହେବେ। ସେଥିର୍ ଲାଗି ତ ଆମର୍ କବି, ସ୍ୱଭାବ କବି ଗଙ୍ଗାଧର ମେହେର କହେଲେ, ମାତୃଭୂମି ମାତୃଭାଷାରେ ମମତା ଜାନେ ନିନ, ସେ କେନ୍ତା କରି ଜ୍ଞାନୀ ହେବା, ସେ କେନ୍ତା କରି ବଡ଼ଲୋକ୍ ହେବା? ଯେ ନିଜର୍ ମା ବୁଆକେ ନାଇଁ ପଚରାବାର୍, ସେ ଦୁସ୍ରା ଲୋକକେ ଆରୁ ପଚରାବା କେଁ ବିଦେଶୀମାନକେ? ଯଦି ଆମର୍ ଭାଷା ଆମେ ବ୍ୟବହାର୍ ନାଇଁ କର୍ମା ବନ୍ଧୁଗଣ, ଆମର୍ ଭାଷାଟା ମରିଯିବା। ଆମର୍ ଭାଷାଟା ମରିଗଲେ ଆମର୍ ପହେଚାନ୍ଟା ଉଡ଼ିଯିବା, ଆମର୍ ଉଲଝନ୍ଟା ବଢ଼ିଯିବା, ଆର୍ ଆମେ କିଏ, ଆମେ କେନରେ, ଆମେ ଭୁଲିଯିମା। ଆମର୍ ପରିଚିତ୍ ଲାଗି, ଆମର୍ ପହେଚାନ୍ ଲାଗି ଆମ୍କେ ଆମର୍ ଭାଷା କହେବାର୍ ଜରୁରୀ ଏ। ଆମର୍ ଗୁରୁ ନାଁ ଆମ୍କେ କହେବାର ଜରୁରୀ ଏ। ଆମର୍ ଯେ ନଦୀ, ନାଲା, କଟା, ବନ୍ଧ ଅଛେ, ଇଟା ମାନେ ଆମର୍ ଗୁରୁ ଏ। ଇମାନେ ଆମ୍କେ ବାନ୍ଧି କରି ରଖିଛନ୍। ଇ ପ୍ରକୃତି ଆମର୍ ଏ। ଏତ୍କି ମୁଇଁ କହୁଛେଁ ଆର୍ ଆପଣମାନଙ୍କୁ ଜୁହାର୍ କରୁଛେଁ। ଇ ଉପରେ ମୁଇଁ ଗୁଟେ କାହାଣୀଟେ କହୁଛେଁ, ଗୁଟେ କଥାନୀଟେ। ଗୁଟେ ରାଏଜ୍ରେ ମର୍ଡି ହେଇଗଲା। ରଜା ବିଦେଶରୁ ଆନୁଥିଲେ ଧନ୍ ସମ୍ପତ୍ତି, ଗୁର୍ଦୁଟେ ତାଙ୍କର୍ ଭଣ୍ଡାରରେ ରଖୁଥିଲେ। ଯେତେବେଲେ ମର୍ଡି ହେଲା, ଲୋକ୍ ଖାଇବାକେ ନି ପାଏଲେ କିଛି ବି। ଲୋକମାନେ ମାଗିଗଲେ ରଜାକେ, କିନ୍ତୁ ନିଜର୍ ଲୋକମାନକେ ସେ ବେଖାତିର୍ କଲେ। ଆର୍ ସବୁବେଲେ କେନ୍ତା କରି ବାହାରୁ ଆସ୍ବା ପଏସା ଠକି ଭଣି କରି, ସେଟାକେ ସେ ବେଶୀ ଧ୍ୟାନ୍ ଦେଲେ। ଇଆଡ଼େ ମର୍ଡି ହେଇଛେ, କିଏ ଖାଇବାକେ ନି ପାଏବାର୍, ଲୋକମାନେ ମାଗିଗଲେ, ମାଗି ଖିଆ ବାଗିର୍ ଯେତ୍କି ଦେଲେ ସେଟା ଉଡ଼ି ଉଡ଼ି ଯାଏ, ଲୋକକେ ନାଇଁ ଅଟୁଥାଇ। ଲୋକମାନେ ଗଲେ, କିଏ 5000 ମାଗଲା, କିଏ 10,000 ମାଗଲା, କିନ୍ତୁ ରଜା ନାଇଁ ବୋଲିକରି ଉଲ୍ଟି ତାଙ୍କର୍ ଭିତରେ ସେ ବଂଶୀ ଫୁକିକରି ଇଆଡ଼େ ଜଲୁଛେ ଦେଶ୍, ଆର୍ ସେ ବଂଶୀ ଫୁକୁଛନ୍, ମସ୍ତି କରୁଛନ୍ ତାଙ୍କର୍ ମହଲ୍। ବନ୍ଧୁଗଣ, ଗୁଟେ ସାଧୁ ଆସ୍ଲେ, ରଜାକେ କହେଲେ, ରଜା, ମତେ ଦାନ୍ ଟିକେ ଦେଇପାରବେ? ରଜା ସାଧୁକେ ଦେଖିଲେ, ସାଧୁ ବେଶ୍ ଏ, ସେ ଫୁଟାଣିରେ କହେଲେ, ଆପଣଙ୍କୁ କାଣା ଦରକାର୍? ସାଧୁ ବୋଇଲେ, ମତେ 1 ଟଙ୍କା ନ ଦରକାର୍ ରଜା। ରଜା ହସ୍ଲେ, ଆରେ ମୁଇଁ ଏଡ଼େ ବଡ଼୍ ରଜା, ମୋର୍ ଏତ୍କିଟେ ଅଛେ ଧନ୍, ମୁଇଁ ବିଦେଶରୁ ଏତ୍କି ଏତ୍କି ଆନୁଛେଁ, ଆର୍ କାଣା 1 ଟଙ୍କା ମାଗି କରି ଆପଣ ମତେ ହିନିସ୍ତା କରୁଛନ୍? ସାଧୁ ବୋଇଲେ, ମୁଇଁ ରଜା 20 ଦିନ୍ ତକ୍ ନେମି, ଆର୍ ଏଜ୍ ଯେନ୍ଟା ନେମି, କାଲ୍କା ଦୁଇ ଗୁଣା ନେମି, ଆର୍ ତାର୍ ଆର ଦିନ ଯେନ୍ଟା ନେମି, ତାର୍ ବି ଦୁଇ ଗୁଣା ନେମି, ତାର୍ ଆର ଦିନ ଯେନ୍ଟା ନେମି, ତାର୍ ବି ଦୁଇ ଗୁଣା ନେମି। ରାଜା ବୋଇଲେ, ଇଟା ଗୁଟେ କଥା, ମାଗ। ରଜା ବୋଇଲେ, ମତେ ଆଜକା 1 ଟଙ୍କା ଦଉନ୍। ରଜା 1 ଟଙ୍କା ଦେଲେ। ଫେର୍ କାଏଲ୍ ଆସ୍ଲା, 2 ଟଙ୍କା ଦେଲେ। ଫେର୍ ପରଦିନେ ଆସ୍ଲା, 4 ଟଙ୍କା ଦେଲେ। ଫେର୍ ଆର୍ ଦିନେ ଆଏଲା, 8 ଟଙ୍କା ଦେଲେ। ବନ୍ଧୁଗଣ, ଏନ୍ତା ବଢ଼ି ବଢ଼ି କରି ଯେନ୍ତା 20 ଦିନ ହେଲା, ଆପଣ ସତ୍ କରବେ 1,48,000 ଉପରେ ହେଇଗଲା। ରଜା ଆକାଭୂତ ହେଇଗଲେ, ବା 20 ଦିନରେ ଏତ୍କି ଟଙ୍କା କେନ୍ତା ଗଲା? ସେନ୍ସଲେସ୍ ହେବାର୍ ଉପରେ। ମନ୍ତ୍ରୀ ଯାଇକରି କହେଲେ, ଇଟା କେନ୍ତା ହେଲା? ଆପଣ ଏତ୍କି, ଆପଣ 10,000 ଟଙ୍କା ଲୋକେ ମାଗୁଥିଲେ ଯେ ଆପଣ ନି ଦଉତେ, ଏତ୍କି ଟଙ୍କା ଆପଣ କେନ୍ତା କରିଦେଲେ? ରଜା ଆଶ୍ଚର୍ଯ୍ୟ ହେଇଗଲେ। ସାଧୁ ବଏଲେ, ହେ ମହାରାଜ, ଆପଣ ଯଦି ସେନ୍ସଲେସ୍ ହେଇଯିବେ, ମୁଇଁ ଇଟା ନି ନିଏ। ମତେ ସେ 10-15 ହଜାର ପଛେ ଆପଣ ଦଉନ୍, ମୁଇଁ ଲୋକମାନକେ ଦେବାର୍ ଲାଗି ଏକା ମାଗୁଛେଁ, ମୁଇଁ ଇଟା ମୋର୍ ଲାଗି ନି ମାଗି। କିନ୍ତୁ ଆପଣ ସତ୍ କରିଛନ୍, ଆପଣ ମତେ ଦେବେ। ବନ୍ଧୁଗଣ, ଇଟା ହଉଛେ ଆମର୍ ଅବସ୍ଥା। ଆମେ ଦୁସରା ଭାଷାର୍ ଲୋକକେ, ଦୁସରା ଲୋକକେ ଆମେ ଦେଖେଇ ହେମା, ଆର୍ ଆମେ ବହୁତ ଆରାମ ଅଏସ୍ କର୍ମା। ଆମର୍ ଭିତରେ ଆମେ ମଦ ପାଏନ୍ ଆମେ ପିଇଦେମା, ଆମେ ଖର୍ଚ୍ଚା କରିଦେମା ନିଜର୍ ପ୍ରାସାଦର ଭିତରେ, କିନ୍ତୁ ନିଜର୍ ଲୋକ୍ ମଡିରେ ମରି ଯାଉଛନ୍, ମକାର୍ ହେଇଛେ, ଆମେ ତାହାକେ ଖାଇବାକେ ନି ଦଉଁ। ସେଟା ବୁଝାବାର୍ ଲାଗି ମା'ର୍ ଭାଷା ନିହାତି ଭାବେ ଦରକାର୍। ଯେହେତୁ ରାଜା ଗୁଟେ ବିଦେଶୀ ଭାଷାର୍ ରଜା, ତାଙ୍କର୍ ବିଦେଶୀ ଉପରେ ବେଶୀ ଏକ, ବିଦେଶୀ ଧନ୍ ସମ୍ପତ୍ତି, ନିଜର୍ ଲୋକମାନକେ ଯେନ୍ ଦେଶର ସେ ରଜା ହେଇଛନ୍, ସେ ଦେଶର ଲୋକକେ ସେ ପାସରି ଦେଇଛନ୍। ତେଣୁ ଏନ୍ତା ଗୁଟେ ସାଧୁ ଦରକାର୍, ଏନ୍ତା ଗୁଟେ ଗୁରୁ ଦରକାର୍, ଯିଏ ରଜାକେ ପାଠ୍ ପଢ଼ାବା। ଯେନ୍ତା ଶିବାଜୀ ରଜାର ଗୁରୁ ଯେନ୍ତା ଶିବାଜୀକେ ଗୁଟେ ଶିକ୍ଷା ଦେଲେ, ଯେନ୍ତା ଚାଣକ୍ୟ ଗୁଟେ ଚନ୍ଦ୍ରଗୁପ୍ତକେ ଗଢ଼ି ଦେଲେ, ଯେନ୍ତା ଦ୍ରୋଣାଚାର୍ଯ୍ୟ ଅର୍ଜୁନକେ ଗଢ଼ି ଦେଲେ। ବନ୍ଧୁଗଣ, ଏନ୍ତା ଗୁଟେ ଗୁରୁ ଦରକାର୍। ଆଜି ଇ ଗୁରୁ ଦିବସ ଠାନୁ ଯେ ମାଟି ମା ମାତୃଭାଷାକେ ନେଇକରି ଏନ୍ତା ଲୋକଟେ ଗଢ଼ିଦେବା, ନିସ୍ୱାର୍ଥପର ଲୋକଟେ, ଯେ ଦେଶର ଜାତିର ନାଁ ଉଡ଼ାବା, ସମଗ୍ର ବିଶ୍ୱରେ ଗୁଟେ ନୂଆ ପହଚାନ ଦେବା। ତେଣୁ ମୁଇଁ ଅନୁରୋଧ କରୁଛେଁ, ଜୁହାର କରୁଛେଁ, ବିନତି କରୁଛେଁ, ସଭେ ମାଟି ମା'କେ ଚିହ୍ନୁନ୍ ଆଜିର୍ ଦିନରେ, ଆର୍ ଗୁରୁ ଠାନେ ନତମସ୍ତକ ହେଇ ରହୁନ୍। ନମସ୍କାର।